ହ୍ୟାଲୋ, ହାଏ, ନମସ୍ତେ। ମୁଇଁ ହଉଛେଁ ଆରତୀ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଦିଶ ଫ୍ୟାମିଲିକେ। ତ ଆଜି ଆମର୍ ଉପରେ ଯେନ୍ ଦିଦି ରହେସନ୍, ସେ ବାଲେଶ୍ୱର, ତାକର୍ ମ୍ୟାରେଜ୍ ଥିଲା 5 ତାରିଖ, ବୋଇଲେ ଆମେ ତ ଯାଇ ନାଇଁ ପାରଲୁ, ସେଥିଲାଗି ସେ ଆଜି ଆମକୁ ଗୁଟେ ଭୁଜି ଦଉଛନ୍। ତ ଚାଲୁନ୍ ଦେଖମା କାଣା କାଣା ହେଇଛେ ଯେ, ଆଉ ଭିଡିଓଟା ଲାଷ୍ଟ ତକ୍ ଦେଖବେ, ଆଉ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଧୀରେ ଧୀରେ ସେ ହଲେ ହଲେ ରେ ନିନ୍ଦିଆ ଚୁରାଲା, ହାୟ ରେ कसम से। दिल ଥି ଦିୱାଲି, ମନେ କୱାଲି, ପୀରା। ଭୁଟା ଭୁଟା ଛିଟପଟା ମୁଡ଼େ ପାରି ଡଲିଆ ଖୋସା, ଏ ଖୋସା, ଲୁସ୍କୁ ଲୁସା। ଜୁଲୁ ଜୁଲୁ ଜୁଲକି ତାରା ଚୋହରା ଦେଲେ ନାଇଁ ଦଉ ଧରା, ରେ ଧରା, ସରବତରା। ଛିଲୋ ଲାଇ, ଆଖିଲ ମା ଭାଇ, ଭାଇ। ଇଏ ହଉଛେ ଆଦିର ପିଉସା, ଆଉ ଇଏ ହଉଛନ୍ ଆମର ଶୁଭ ଦିଦି, ଏବେ ରିସେଣ୍ଟଲି ମ୍ୟାରେଜ୍ କରେଇଛନ୍। ଏମାନଙ୍କର ପାର୍ଟିକେ ଆମେ ପହଞ୍ଚି ନାଇଁ ପାରିଲି, ସେମାନେ ସ୍ପେଶାଲ ଆମକୁ ଡକାଇକି ଆଜି ସ୍ପେଶାଲ ପାର୍ଟି ଦେଇଛନ୍। Thank you ଶୁଭ ଦିଦି, ବହୁତ ବହୁତ ଧନ୍ୟବାଦ। ଜୁଲୁ ଜୁଲୁ ଜୁଲକି ତାରା ଚୋହରା ଦେଲେ ନାଇଁ ଦଉ ଧରା, ରେ ଧରା, ସରବତରା। ବାଉଁଶ ବୁଦାଥି ଫୁଟିଛେ ଛତି, ଫୁଟିଛେ ଛତି। ବାଉଁଶ ବୁଦାଥି ଫୁଟିଛେ ଛତି, ଫୁଟିଛେ ଛତି। କିଆଁ ଫୁଲ ଲାଗି କଲିଆ ହାତୀ, କିଆଁ ଫୁଲ ଲାଗି କଲିଆ ହାତୀ। ମୁଇଁ ବୁଝୁଛେ ମନ ବରଷା ରାତି, ବରଷା ରାତି। ବାଉଁଶ ବୁଦାଥି ଫୁଟିଛେ ଛତି, ଫୁଟିଛେ ଛତି। ଆରେ ବାଉଁଶ ବୁଦାଥି ଫୁଟିଛେ ଛତି, ଫୁଟିଛେ ଛତି। କିଆଁ ଫୁଲ ଲାଗି କଲିଆ ହାତୀ, କିଆଁ ଫୁଲ ଲାଗି କଲିଆ ହାତୀ। ମୁଇଁ ବୁଝୁଛେ ମନ ବରଷା ରାତି, ବରଷା ରାତି। ଛିଲୋ ଲାଇ। ଆଉ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ।